ହ୍ୟାଲୋ, ହାଏ, ନମସ୍କାର। ଆଜି କୁମ୍ଭାରମୁଣ୍ଡା ସାପ୍ତାହିକ ଶନିବାର ବଜାର। ଆଜି ତାରିଖ ହେଲା 2/9/2023। ଆଜି ଇ ଆମର୍ କୁମ୍ଭାରମୁଣ୍ଡା ବଜାରରେ ପନିପରିବାର ଦରଦାମ ଟିକେ ଜାନମା। ଆସୁନ୍, ଟିକେ ଦେଖେଇଦେମା, ପନିପରିବାର ଦରଦାମ ଟିକେ ଜାନମା। ଇନେ ଅନେକ ବେପାରୀ ଆମର କୁମ୍ଭାରମୁଣ୍ଡା ଶନିବାର ବଜାରକେ ଆସନ୍ତି। ତାଙ୍କର ଆଜି ମୁଖରୁ ଟିକେ ଜାନମା କେନ୍ତା। ଆଜି ଆମର ଇ ପାଖେ ବି ଗୁଟେ ଅଛନ୍ ଫେନ୍ସି ବାଲାଟେ, ସେ ବି ପ୍ରତ୍ୟେକ ଶନିବାରକେ ଆମର ଏଇ ବଜାରକେ ଆନସନ୍। ତାଙ୍କର ମୁଖ ଟିକେ ଜାନମା କେନ୍ତା କେନ୍ତା ମାନେ ବିକ୍ରି ଭଜା ହଉଛି। ଆସୁନ୍, ଟିକେ ପଚରାମା। ଆଜ୍ଞା, ନମସ୍କାର। ତମର ନାଁ କାଣା? ମୋର୍ ନାଁ ଦାମୋଦର ସାହୁ। ଦାମୋଦର ସାହୁ। ଦାମୋଦର ସାହୁ। କେନୁ ଆଏସ ଏଟା? ଏ ତୁଲୁଣ୍ଡା। ତୁଲୁଣ୍ଡାରୁ। ବୋଲେ ଆମର ଶନିବାର ବଜାରକେ ସବୁଦିନ ମାନେ ଆଏସ? ସବୁଦିନ ତ ଆଉଛୁଁ, ସବୁ ସପ୍ତାହକ ଥରେ। ସପ୍ତାହକ ଥରେ ଆଉଛ, ନି କେଁ? ଆଚ୍ଛା, ବିକ୍ରି ଭଞ୍ଜା କେନ୍ତା ହଉଛି? ବିକ୍ରି ମାନ୍ଦା ଚଲୁଛେ। ମାନ୍ଦା ଚାଲୁଛେ। ଠିକ୍ ଅଛେ। ଭାଇ ଟିକେ ମାନ୍ଦା ଚଲୁଛେ ବୋଲି ଏଇଟା କହୁଥିଲେ ଆମର ଶନିବାର ବଜାରରେ। ନେକ୍ସଟ ଟିକେ ଯିମା। ବେପାରୀ ତାଙ୍କୁ ଟିକେ ରେଟ୍ ଫେଟ୍ ଟିକେ ପଚରାମା। ହଁ ଆଜ୍ଞା, ନମସ୍କାର। ନମସ୍କାର ଆଜ୍ଞା, ନମସ୍କାର। ଆପଣଙ୍କର ନାଁ କାଁ ଟିକେ କହୁନ୍। ମୋର୍ ନାଁ ଜୟଭାରତ ସୁନା, ଗ୍ରାମ ଚାରଭଟ୍ଟା। ଦେଖୁନ୍, ଜୟଭାରତ ସୁନା, ଚାରଭଟ୍ଟାର। ଆଚ୍ଛା, ଏଇନେ ମିର୍ଚା ଏଇଟା ତ ରଖୁଛନ୍, କେତେ ଦରଦାମ ଅଛି ମିର୍ଚାର ଆଜି? ମିର୍ଚା ଏଇଟା 80 ଟଙ୍କା ଘିନୁଛୁ ଆଜ୍ଞା, 100 ଟଙ୍କା ବିକୁଛୁ। 80ରେ ଏଇଟା କିଣିକିରି 100ରେ ବିକୁଛନ୍? ଆଜ୍ଞା। ଆଉ ଝୁନଗା କେତେ ରେଟ୍ ଫେଟ୍ ଅଛି? ଝୁନଗା 15 ଟଙ୍କାରେ ଘିନୁଛୁ, 20 ଟଙ୍କା ବିକୁଛୁ ଆଜ୍ଞା। ଆଉ ଜହ୍ନିଟା? ଜହ୍ନି 15 ଟଙ୍କା ଘିନି 20 ଟଙ୍କା ବିକୁଛୁ। ଆର୍ ଏଇ ଶାଗଟା ଏଇଟା, ମୂଲା ଶାଗ? ଶାଗଟା ପାଏ 15 ଟଙ୍କା ବିକୁଛୁ, 40 ଟଙ୍କା ଘିନୁଛୁ, ପାଏ 15 ବିକୁଛୁ। ଦେଖୁନ୍, ଏଇଟା କୁମାରମୁଣ୍ଡାର ଏଇଟା ଆଜି ଏଇଟା ଗୁଟେ ପନିପରିବା ଦରଦାମ ଟିକେ ଗୁଟେ ବେପାରୀ ଏଇଟା କହୁଥିଲେ, ଆପଣମାନେ ଦେଖିପାରୁଥିବେ। ଚିଙ୍ଗିରି ଶୁଖା ଝୁରି। ଆମର ଏଇ କୁମ୍ଭାରମୁଣ୍ଡାରେ ଏଇଟା ସେ ସାପ୍ତାହିକ ଶନିବାର ବଜାରରେ ଗୁଟେ ଏଇଟା ଆସୁଛେ। ଆମେ ଏଇଛନ୍ ତାଙ୍କର ପାଖରୁ ତାଙ୍କର ନାଁ ଗାଁ ଜାଣମା ଆର୍ କେନ୍ତା ବି ବିକ୍ରି ଭଞ୍ଜା ହଉଛେ, ଇସେ ଇନେ ଜାଣମା। ଆଜ୍ଞା, ଜୁହାର ଆଜ୍ଞା। ଜୁହାର ଆଜ୍ଞା। ଆପଣଙ୍କର ନାଁ ଗାଁ ଟିକେ କହୁନ୍। ମିଥୁନ ରଣା, କମସରା। ମିଥୁନ ରଣା, କମସରାରୁ ଏଇଟା ଆଉଛନ୍। ଆଚ୍ଛା, ଏଇଟା କେନ୍ତା କେନ୍ତା ଦରଦାମ ଅଛେ ଇ ଶୁଖୁଆ ଚିଙ୍ଗିରିର? ଏଇଟା ଶୁଖୁଆ ପାଇକେ 25, 30 ଟଙ୍କା, ଆଉ ଗୁଟେ ଅଛେ 40 ଟଙ୍କା। ଓହୋ, ପାଇକେ ଗୁଟେ 25 ଆଉ ଗୁଟେ 30 ଟଙ୍କା ଅଛେ। ହଁ, ଆଉ ଗୁଟେ 40 ଟଙ୍କା ଅଛେ, 50 ଟଙ୍କା ବି ଅଛେ। ଆଚ୍ଛା, ଇ ସାଇଡ୍ରେ ବି ତ ଶୁଖୁଆ ମାନେ ଏଇଟା ଅଛେ। ହଁ। ଏଟା ଗୁଟେ ଟାକୁଆ ଚିଙ୍ଗିରି ଅଛେ 50 ଗ୍ରାମ 20 ଟଙ୍କା। ହଁ। ଆଉ ଗୁଟେ ଅଛେ ଏଇଟା 25 ଟଙ୍କା। ଦେଖିପାରୁଥିବେ। ଏଇଟା ବି 25 ଟଙ୍କା। ବୋଲେ ଇଥିର ଦର ଦାମ ଚାଲିଛେ। ହଁ। ବୋଲେ ଇ ସାଇଡ୍‌ରେ ଏଇଟା ବି ଇଟା ଶୁଖୁଆ ମାନେ ଅଛେ। ହଁ, ଏଇଟା ଯେନ୍ଟା ପାଏକେ 40, ଏଇଟା ବି 40, ଏଇଟା 30। ହଁ, ଏଇଟା ପାଏକେ 40, ଏଇଟା 30 ଟଙ୍କା ପଡୁଛେ। ହଁ, ଏ ବଡ଼ଟା ପଡ଼ବା 50 ଟଙ୍କା। ଦେଖିଥିବେ, ଏଇଟା 50 ଟଙ୍କା, ଏଇଟା ପାଏକେ ପଡ଼ବା, ଦେଖିଥିବେ ଏଇଟା। ଇନେ ବୋଲବମ୍‌ର ଲାଗି ଟିକେ ମାନ୍ଦା ହେଇଥିଲା, ବେପାର ଟିକେ ଟିକେ ଚାଲୁଛେ ଏବେ। ହଁ, ସେ ଭାଇ କହୁଥିଲେ ଏଇଟା ବୋଲବମ୍ ଲାଗି ଟିକେ ମାନ୍ଦା ଥିଲା, ଇଛେନ୍ ବର୍ତ୍ତମାନ ଟିକେ ଆଗେ ଆଗେ ଟିକେ ଚାଲୁଛେ, ଇଛେନ୍ ଭଲ୍ ଚାଲୁଛେ ବୋଲି କହୁଥିଲେ। ଠିକ୍ ଅଛେ ଭାଇ। ଆଉ ବି ସାମାନ, ଭଲ୍ ସାମାନ ମାନେ ବି ଆଏସି, ଶୁଖୁଆ ଝୁରି ଝୁରା କରି। ହଁ, ହଁ। ଏଛେନ୍ ତ ଟିକେ ଏଇଟା ବୋଲବମ୍‌ର ଲାଗି ଭଲ୍ ନି ହେବାର୍ ମାଲ, ରେଟ୍ ଟିକେ ବଢ଼ି ଯାଇଛେ ଗୁଦାମରେ। ଠିକ୍, ଠିକ୍ ଅଛେ। ତାପରେ ଆର ହପ୍ତା ଆଡ଼େ ଆସିଯିବା ସବୁ ସାମାନ ବି ଟିକେ କମ୍ ରେଟ୍‌ରେ ବି ଦିଆ ହଉଛେ। ଠିକ୍ ଅଛେ, ଠିକ୍ ଅଛେ। ଏଇଟା ବଡ଼, ଆଗକେ ଆର୍ ଟିକେ ସାମାନ ଟିକେ ବଢ଼େଇକରି, ଆର୍ ଟିକେ ତାର ତ ଭଲ୍ ବିକ୍ରି ହେବା ବୋଲି ସେମାନେ। ଆପଣଙ୍କର ନାଁ କାଁ ଟିକେ କହୁନ୍। ମୋର୍ ନାଁ ସଦାନନ୍ଦ ତାଣ୍ଡି। ଆପଣ ଏଟା କେନୁ ଆଇଛନ୍? ଜାମକାନୀରୁ। ଜାମକାନୀରୁ ଆଇଛନ୍? ହଁ, ହୋଲସେଲିଂ ଚାଲିଛେ। ଆଚ୍ଛା, ତ ଆମର ପାଖେ ତ ଏଇଟା ମୁଇଁ ଦେଖୁଛେଁ, ତମର ଇ ପାଖେ ତ ଟମାଟୋ ଅଛେ, ହଁ, ପିଆଜ ଅଛେ, ବନ୍ଧାକୋବି ଅଛେ, ବାଇଗଣ ଅଛେ, ଧନିଆ ପତର ଅଛେ, ମିର୍ଚା ଅଛେ। ଇ କୋବିଟା ଏଛେନ୍ କେତେ ରେଟ୍ ଅଛେ? କୋବି କେଜି 30 ଟଙ୍କା। କେଜି 30? ହଁ। ଟମାଟୋଟା? ଟମାଟର ବି କେଜି 30। ବଢ଼ିଆ ରେଟ୍ ଲଗାଉଛନ୍ ଦେଖୁନ୍। ପୁରା ଇ ଟମାଟୋ ଆଗରୁ 200 ଟଙ୍କା। 200 ଟଙ୍କା ଥିଲା। ହଁ। ବର୍ତ୍ତମାନ ଏଛେନ୍ କୁମାରମୁଣ୍ଡାରେ 30 ଟଙ୍କାରେ ଏଟା ମିଲବାକେ ପଡୁଛେ। ଦେଖବାକେ ଅଚିନ୍ତା ଅଛେ ଲୋକ୍। ଆମର ଇ ଆଖପାଖେ କୁମାରମୁଣ୍ଡା ବଜାରରେ ଜହ ଶସ୍ତା ହେସି। ବେଶୀ ହେସି ନି କାଁ? ହଁ, ହଁ। ଆଚ୍ଛା, ମିର୍ଚା ବି ଅଛେ ତମର ପାଖେ? ଆଜ୍ଞା, ଏଇଟା ପାଏକେ 20 ଟଙ୍କା ଲାଗ୍ବା। ପାଏକେ ଏଟା 20 ଟଙ୍କା ଲାଗୁଛେ ମିର୍ଚା। ପିଆଜ ବି କେଜି 30 ଟଙ୍କା ଲାଗୁଛେ। ପିଆଜ ବି ବର୍ତ୍ତମାନ ଟିକେ ରେଟ୍ ତ ଏଛେନ୍ ବଢ଼ି ଯାଇଛେ। ହଁ। ତଥାପି ବି 30 ଟଙ୍କାରେ ଭାଇ ବିକୁଛନ୍। ମିଲୁଛେ, ହଁ। ଦେଖି ପାରୁଥିବେ, 30 ଟଙ୍କାରେ ପିଆଜ ଏଛେନ୍ ମିଲୁଛେ। ପୁରା ପିଆଜ ଦିଆ ହଉଛେ, ପୁରା ଆମର ଦୁକାନ ସବୁ ଶସ୍ତା। ଦୁକାନରେ ବହୁତ କିଛି ଶସ୍ତା ବି ମାନେ ମିଲି ପାରୁଛେ। ଏଟା 10 ଟଙ୍କାରେ ଏଡ଼େ ଏଡ଼େ ଡବା ଦିଆ ହଉଛେ, ଏଡ଼େ ଏଡ଼େ ବିଡ଼ା ଦିଆ। 10 ଟଙ୍କାରେ ଏଟା ଆମର ଧନିଆ ପତର, ହଁ। 10 ଟଙ୍କାରେ ଏଟା ଦେଖି ପାରୁଥିବେ, 10 ଟଙ୍କାରେ କେତେ ମାନେ ବିଡ଼ା। ଠିକ୍ ଅଛେ ଆଜ୍ଞା, ନମସ୍କାର। ରାଜେଶ ରଣା। କେନୁ ଆଇଛନ୍? କଲଗଜ। କଲଗଜରୁ ଭାଇ ଆଇଛନ୍। ଆଚ୍ଛା, ତମର ପାଖେ ତ ଆଲୁ ଆର୍ ପିଆଜ ବି ଅଛେ। ଆଲୁ କିଲୋ କେତେ ଲାଗୁଛେ? ଆଳୁ 20 ଟଙ୍କା ହେଇଛେ। ଦେଖୁନ୍, ଆଜି ଶନିବାର ବଜାର, ଆଜି ଆଲୁ କିଲୋ 20 ଟଙ୍କା ହେଇଛେ। ଆଚ୍ଛା, ପିଆଜଟା କେତେ ଲାଗିଛେ ଏଟା? 30, 30। 30 ଟଙ୍କା। ଦେଖୁନ୍, ଇଟାର ରେଟ୍‌ଟା 40 ଥିଲା ଆଗରୁ, ଇଟା ବର୍ତ୍ତମାନ 30କେ ପଲେଇ ଆଇଲାନ। ରାଜେଶ ରଣା ଏଟା ଆଇଛନ୍ ଆମର କଲଗଜ।